ଗାଇସ୍, ଯଦି ଆମେ ଏଇ ବାଥରୁମର କାମ କରବାର କାରଣ ହଉଛି ଏଇଟା ପାଣି। ଦେଖ, ଯେତେ ଘର ବନାଲେ ବି ଲାଭ କିଛି ନାହିଁ। ଏନ୍ତା ଯଦି ପାଣି ସିପେଜ କରବା ତ କାନ୍ଥି ମାନଙ୍କର ପାମ୍ପଡ଼ି ସବୁ ଯେତେ ସବୁ କଲର ଲାଗି, ଦେଖୁନ୍, ଏଇଟା କେନ୍ତା ପାମ୍ପଡ଼ି ଉତରି ଯାଉଛେ। ତ ହେଥିଲାଗି ଏଇଟାକେ ଆମେ ଏଇ ବାଥରୁମକେ ଆର୍ ଥରେ ଭାଙ୍ଗିକିନା ତ ନୂଆ ପାଇପ୍ ଫିଟିଂ କରୁଛୁ। ତ ଏଇ କାନ୍ଥି ମାନେ ଏନ୍ତା ଆସି ସବୁ ଉଦା ଉଦା ହେଇଯାଏସି। ଦେଖୁନ୍, ଏତେ କଲର ଦେଇଥିଲେ ଛାଡ଼ି ଯାଉଛେ ପାମ୍ପଡ଼ି ମାନେ, ହେଥିଲାଗି। ତ ଏଇଟାକେ ଆମେ ଭାଙ୍ଗିକିନା ଆଉ ଥରେ ନୂଆ କରୁଛୁ, ଯେନ୍ ପାମ୍ପଡ଼ି ମାନେ ଏଥିରେ ନିକଲି ଯାଉଥିଲା। ତ ଏଇଟାକେ, ଏଇଟା ଏଥିରେ ଦେଖୁନ୍, ଇଣ୍ଡିଆନ୍ ପେଣ୍ଟଟା ବସିଛେ। ତ ଇଛେନକା ଏଇଟା କମୋଡ଼ ଲାଗ୍ବା, ହେଲା। ତ ଏଇଟାକେ ବାହାର କରିକିନା ଆର୍ ଏଇଟାକେ ଆମେ କମୋଡ଼ ଲଗାବୁ। ତ ଫିଟିଂ କରିକିନା ମୁଇଁ ଆପଣଙ୍କୁ ଦେଖଉଛି। ଗାଇସ୍, ଆପଣମାନେ ଯଦି ପହିଲା ଷ୍ଟାର୍ଟିଂରେ ଯଦି ଭଲ୍ ମିସ୍ତ୍ରୀ ଯଦି ଆପଣ ପାଇପ୍ କାମ ନାଇଁ କରିଥିବେ, ତ ପଛେ ଦୁବାରା ଏନ୍ତା କରବାର୍ ଲାଗି ପଡ଼୍ସି। ଦେଖୁନ୍, ଯଦି ଆପଣମାନେ ଯଦି ଭଲସେ ପାଇପ୍ ମିସ୍ତ୍ରୀ ଗୁଟେ ଭଲ୍ କାମ କରିଥିବେ, ସେ ଭଲେ ପଛେ ଭଲ୍ ମିସ୍ତ୍ରୀ ଦୁଇ ପଇସା ପଛେ ନେବା, ଲେକିନ୍ ଭଲ୍ କାମ କରି ଦେବା। ତ ଥରେ ହି ପଇସା ନେବା, ଲେକିନ୍ ଦୁଇଥର ଯଦି କଲେ ଦେଖୁନ୍ କେନ୍ତା ହେସି। ଦେଖୁନ୍, ଏଇଟା ସବୁ ଦୁଇଥର ହଉଛେ। ପହିଲା ଏଇ ବାଥରୁମଟା ବନିଥିଲା, ଦେଖ, ଫେର୍ ତାକେ ଛଡ଼େଇକିନା, ଟାଇଲ୍ ଛଡ଼େଇକିନା, ଫେର୍ ଇଛିନା ପାଇପ୍ ୱାରିଂ କରା ହଉଛେ। ତ ଭାବୁନ୍ ଇତାର କଷ୍ଟ କେନ୍ତା ଆସ୍ବା କହୁନ୍। ଫେର୍ ଲିକେଜ୍ ଥିଲା, ସବୁ ଲିକେଜ୍ ଥାଇନା ବି ଏଇଟା ସବୁ କମ୍ପ୍ଲିଟ୍ କରା ହେଇଛେ। ଏଇଟା ଗୁଟେ ବାଥରୁମ୍ ଭାଙ୍ଗିନା କରା ହେଇଛେ। ଆର୍ ଇ ବାଟେ ଏଇଟା ଗୁଟେ ବେସିନ୍ ଲାଗ୍ବା, ତ ଏଇଟା ବି ଭାଙ୍ଗିନା କରା ହେଇଛେ। ଆର୍ ଦେଖ, ଏ କିଚେନ୍ ଲାଇନ୍ ବି ଭାଙ୍ଗିନା କରା ହେଇଛେ। ଦେଖ, ଏଇଟା ବି ଏନ୍ତା ଲିକେଜ୍ ଥିଲା। ହେଥିଲାଗି ପାଇପ୍ ଲାଇନ୍ କାମ ଭଲ୍ ମିସ୍ତ୍ରୀକୁ କରେଇଥିବେ, ନହେଲେ ଦୁବାରା ଦେଖ, ଏଇଟା ସବୁ ଟାଇଲ୍ ଲାଗିଥିଲା, ଫେର୍ ଛଡ଼େଇକିନା ଫେର୍ କରାହଉଛେ ଦେଖ। ହେଥିଲାଗି ଆପଣମାନେ ପାଇପ୍ କାମକୁ ଆସାନରେ ନାଇଁ ନେବେ, ତ ଭଲସେ ଗୁଟେ ଭଲ୍ ମିସ୍ତ୍ରୀକୁ ଲଗେଇଥିବେ, ନହେଲେ ଦୁବାରା ଏନ୍ତା କଲେ ଇତାର କଷ୍ଟ ବହୁତ ପଡ଼୍ସି। ଦେଖୁନ୍, ଫେର୍ ଇ ତଳ ଫେର୍ ଭାଙ୍ଗବ, ଫେର୍ ଟାଇଲ୍ ଭାଙ୍ଗିକିନା ଫେର୍ ଆଉ ଥରେ ନୂଆ କରାହଉଛେ ଦେଖ। ଆପଣମାନଙ୍କୁ କହିବି ଯେ ତ ଆପଣମାନେ ଭଲ୍ ମିସ୍ତ୍ରୀ ଥରେ ଲଗାବେ, ଲେକିନ୍ ଦୁଇ ପଇସା ଦେବେ, ଲେକିନ୍ ଭଲସେ କରିଥିବେ, ନହେଲେ ପଛେ ଆପଣମାନେ ଏନ୍ତା ହି ହଇରାଣ ହେବେ ଆଉ ଥରେ ପାଇପ୍ ଭାଙ୍ଗିନା କରବାର୍ ଲାଗି। ତ ଗାଇସ୍, ହେଲା। ତ ଗାଇସ୍, ଏଇଟା ହେଲା ବାଥରୁମ୍ ଏ। ତ ଏଇଟା ହେଲା ପହିଲା ବାଥରୁମ୍ ବନିଥିଲା, ତ ଟାଇଲ୍ ଫାଇଲ୍ ସବୁ ଲାଗିଥିଲା। ତ ଏଇ ପାଇପ୍ରେ ଦେଖୁନ୍, ଏଇଟା ସବୁ GI fitting ସବୁ ଲାଗିଛେ। ତ ଏମାନକେ ଲିକେଜ୍ ହଉଥିଲା, ଯେନ୍ଟା ଏଇ କାନ୍ଥିଟା ପୁରାପୁରି ପାଣି ସବୁବେଳେ ଉଦା ସିପେଜ୍ ରହୁଥିଲା। ତ ଇଛିନକା ଏଇଟାକେ ଆମେ କାଟିକିନା କରୁଛୁ। ତ ଏଇ ପାଇପ୍କେ ଆମେ ବାହାର କରିଦେମୁ ଆର୍ ନୂଆ ପାଇପ୍ ଲାଗ୍ବା, ହେଲା। ତ ଏଇଟା ପୁରା ବାଥରୁମ୍ ଆଉ ଥରେ ବି ଟାଇଲ୍ ହେବା। ତ ଏଇଟା ଦେଖୁନ୍, ବାଥରୁମ୍ ଏନ୍ତା ଅଛେ। ତ ଏଇଟା ଭାଙ୍ଗିନା ପାଇପ୍ ୱାରିଂ କରମୁ। ଏଇ ବାଟେ ଏନ୍ତା ଅଛେ। ତ ଆଉ ଆର ବାଟେ ଆମେ ଦେଖଉଛେ, ଯୁଡ଼େ ବାଥରୁମ୍ ଅଛେ। ତ ଏଇଟା ବି ଗୁଟେ ବାଥରୁମ୍ ହେ, ଯେନ୍ତା ଏନ୍ତା ବି କ୍ଲିୟର୍ କରାଯାଇଛେ। ତ ଦେଖୁନ୍, ଇଏ ବି ତାକୁ ଛଡ଼ା ହେଇକିନା ପାଇପ୍ ବି ଦିଶିଗଲାନ। ତ ଏଇଟାକେ ପହିଲା ଇଣ୍ଡିଆନ୍ ପେଣ୍ଟ ବସିଥିଲା, ତ ଏଇଟାକେ ଭାଙ୍ଗିକିନା ତ ଏଇଛନେ ଏଇଟା କମୋଡ଼ ହେବା। ଆର୍ ଇ ଯେତେ ସବୁ ପାଇପ୍ ଲାଗିଛେ, ସବୁ GI fitting ମାନେ ସବୁ ନୂଆ ପାଇପ୍ ୱାରିଂ ହେବା। ତ ଦେଖୁନ୍, ଏଇଟା କେନ୍ତା ଲିକେଜ୍ କରୁଛେ ଦେଖୁନ୍, ଏନ୍ତା କାନ୍ଥରୁ ଏଇଟା ଯେନ୍ତା ପାଣି ଲିକେଜ୍ କରୁଥିଲା। ତ ହେଥିଲାଗି କାନ୍ଥିଟା ସବୁବେଳେ ସିପେଜ୍ ରହୁଥିଲା। ତ ପାଣି କାନ୍ଥି ସିପେଜ୍ ରହିକିନା ଯେନ୍ ନାଇଁ ଛାଡ଼ି ଯାଏସି, ଏଇଟା ଦେଖୁନ୍, ଏନ୍ତା କାନ୍ଥିଟା ଉଦା ଉଦା ଅଛେ। ଏନ୍ତା ଏଇନା କଲର୍ ଦେଲେ ବି କାମ୍ ନାଇଁ ଦଉଥିଲା। ଏ ଘର ଟୋଟାଲ୍ ଯାକ ଦେଖ, ଏଇଟା ଏନ୍ତା ପୁରାପୁରି ଭିଜି ଯାଉଥିଲା। ହେଥିଲାଗି ପାଇପ୍ ୱାରିଂ କଲେ ଭଲ୍ ପାଇପ୍ କରିଥିବେ, ନହେଲେ ପଛେ ଯଦି ଲିକେଜ୍ ଫିକେଜ୍ ହେଲା ତ ପଛେ ଆପଣଙ୍କର ସବୁ ଦୁଇଥର ଏନ୍ତା କରବାର୍ ଲାଗି ପଡ଼ବା। ଏଇଟା ଯେନ୍ତା ହେଇଥିଲା, ଫେର୍ ଆଉ ଥରେ ଏଇଛିନା ବାଥରୁମ୍ କରାହଉଛେ ଭାଙ୍ଗିକିନା। ତ ଏଇଟା ବି ଦେଖ, ସାବର ବି ଲାଗିଛେ। ତ ଏଇଟାକେ ବାହାର କରିକିନା ଆଉ ଥରେ ନୂଆ କରବୁ। ତ ଆପଣଙ୍କୁ ମୁଇଁ ଫିଟିଂ କରିକିନା ଦେଖାବି। ତ ଗାଇସ୍, ଏ ବାଥରୁମ୍ରେ ଆମର CPVC pipe fitting ହେଇଗଲାନ। ତ ଏଇଟା ଇ କନେକ୍ସନ୍ ଯେନ୍ଟା ଯାଇଛେ, ତ ଏଇଟା ବାହାରେ ଗୁଟେ ବେସିନ୍ ଲାଗ୍ବା। ଆର୍ ଏଇଟା ସେ ବାଥରୁମ୍ ଯେନ୍ଟା ଟାଇଲ୍ ଲାଗିଥିଲା, ତ ଏଇଟା ଭାଙ୍ଗିନା ଆମେ କଲୁ। ତ ଏଇଟା ହଉଛେ ସେ ଆଉଟଲେଟ୍ ପାଣି, ଏଇଟା ଗୁଟେ ତାର ପାଣି ପଏଣ୍ଟଟେ ଦେଇଛୁ। ଏଇଟା କନସିଲ୍ ଷ୍ଟକ୍, ଆଉ ଏଇଟା ସାବର ଲାଗି ଦିଆହେଇଛେ। ଆର୍ ଏଇନୁ ଗୁଟେ ଏକ୍ସଟ୍ରା କମୋଡ଼ ଲାଗ୍ବା, ତ ଏକ୍ସଟ୍ରା କମୋଡ଼ ଲାଗି ପଏଣ୍ଟ ଛାଡ଼ିଛେ। ଆର୍ ଏଇଟା ତାର ହ୍ୟାଣ୍ଡ ସ୍ପ୍ରେ ଇନୁ ଲାଗ୍ବା, ଆର୍ ଇନୁ ତାର ବକ୍ସ ଲାଗ୍ବା, ହେଲା। ତାର କନେକ୍ସନ୍ ଏଇଟା ହେଇଛେ। ଆର୍ ଯେନ୍ଟା ଏଇଟା ପୁରୁଣା କନେକ୍ସନ୍ ଥିଲା, ଏଇଟାକେ ବନ୍ଦ କରିଦେଇଛୁ, ଯେନ୍ଟା ପାଣି ସିପେଜ୍ ହଉଥିଲା। ତ ଏଥିଲାଗି ଦେଖୁଛ, କାନ୍ଥି ମାନେ ପୁରା ଭିଜି ଯାଇଛେ। ଆର୍ ଏଇ ବାଟେ ବି ଦେଖ, କାନ୍ଥି କେନ୍ତା ହେଇଛେ, ଏଇଟା ଗୁଟେ ଲାଇନ୍ ଯାଇଛେ ଏଇଟା। ତ ଏଇ ଦେଖ, କାନ୍ଥି ମାନେ କେନ୍ତା ଉଦା ହେଇଯାଇଛେ। ତ ଏଇ ଲାଇନ୍ଟା ଯାଇଛେ କିଚେନ୍କେ, କିଚେନ୍ଟା ବି ଆମେ ପୁରା ପାଇପ୍ ୱାରିଂ କରିଦେଇଛୁ। ତ ଏଇଟା ହେଲା କିଚେନ୍ ଏ, ତ କିଚେନ୍ରେ ଗୁଟେ ପଏଣ୍ଟ ହେଲା, ଏଇଟା ଗୁଟେ ହେଇଗଲା। ତ ଏଇ ବାଟେ ବାଥରୁମ୍ଟା କମ୍ପ୍ଲିଟ୍ ହେଇଗଲାନ। ଆର୍ ଇନୁ ଗୁଟେ ବେସିନ୍ ଲାଗ୍ବା, ତ ଇତାର ଆଉଟଲେଟ୍ ଇତା ମଲ୍ଟି ଟ୍ୟାପ୍ରେ ଦେବେ ଯିବା। ଆର୍ ଏଇ ବାଟେ ଫିଟିଂ ହଉଛେ। ଯେନ୍ଟା ଏଇଟା ଗୁଟେ ସେ ବାଥରୁମ୍ ଆଏ, ଯେନ୍ଟା ଏଇଟା ବି କରିଛୁ। ତ ଇତାର ଫିଟିଂ କରା ଚାଲିଛେ। ତ ଏଇଟା ହେଲା ସାବର ପାର୍ଟ, ହେନ ଗୁଟେ ଏକ୍ସଟ୍ରା ଲାଗ୍ବା। ଦେଖ, ତାର ପାଣି କନେକ୍ସନ୍ କରାହେଇଛେ। ତ ଏଇଟା ପାନି କନେକ୍ସନ୍ ହଉଛେ। ବାଥରୁମ୍ ବନିଥିଲା ଅଲରେଡ଼ି, ତ ପାଣି ଲିକେଜ୍ ଲାଗି ତ ଏଇଟାକେ ଆଉ ଥରେ କରାହଉଛେ। ତ ଏଇଟା ହେଲା ଫେର୍ ଆଉ ଥରେ ଆମେ ଏଇଟାକେ ଟାଇଲ୍ ଫାଇଲ୍ ଭାଙ୍ଗିକିନା ତ ଏଇଟାକେ ମସଲା ଛଡ଼ା ହେଇଥିଲା, ଆର୍ ତାରପରେ ପାଇପ୍ ୱାରିଂ ଏଇଟା ଫେର୍ କରିଛୁ, ଯେନ୍ଟା ମାନେ ଏଇଟା ସାବର ଲାଇନ୍ ଆଏ। ତ ଏଇନେ ଗୁଟେ କମୋଡ଼ ଲାଗ୍ବା, ପହିଲା ପେନ୍ ବସିଥିଲା, ତ ପେନ୍ଟା ହଟଲା, ତ ସେନେ କମୋଡ଼ ଲାଗ୍ବା, କମୋଡ଼ ଲାଗି ତାର ପଏଣ୍ଟ ଦିଆ ହେଇଛେ। ଏଇଟା ତାର ଯେନ୍ ପାଣିର ଆଉଟଲେଟ୍ ଯିବା ଏଇଟା। ଏଇଟା ତ ଗୁଟେ ବାଥରୁମ୍, ଆର୍ ଗୁଟେ ବି ବାଥରୁମ୍, ଯୁଡ଼େ ବାଥରୁମ୍। ଆର୍ ସେ ପାଇପ୍ଟା ଯେନ୍ଟା ଯାଇଛେ, କିଚେନ୍କେ ଯାଇଛେ। କିଚେନ୍ ଲାଇନ୍ ବି ଲିକେଜ୍ ଥିଲା, ତ ଏଇଟା ବି କରାହେଇଛେ, କିଚେନ୍ ଲାଇନ୍ ଯାଇଛେ। ଆର୍ ଏଇଟା ହେଲା ଦେଖୁନ୍, ଏଇଟା ସେ ଆର ବାଥରୁମ୍ ଆଏ, ତ ଏଇଟା ଗୁଟେ ବେସିନ୍କେ ପଏଣ୍ଟ ଯାଇଛେ। ତାର ଏଇଟା 50 ଏମ୍ଏମ୍ର ଆଉଟଲେଟ୍ ଦିଆହେଇଛେ, ତାର କନେକ୍ସନ୍ ଏନ୍ତା କରାହେଇଛେ ଦେଖ। ତ ଏଇଟା ହେଲା ସାବର ଲାଇନ୍ ଆଏ, ତ ଏଇଟା ସବୁ ସାବର ଲାଇନ୍ ଆଏ। ତ ଏଇଟା ହେଲା, ଏଇଟା ବି ଗୁଟେ କମୋଡ଼ ଲାଗ୍ବା। ତ ଏଇଟା ପାଣି ସିପେଜ୍ ହଉଥିଲା, ତ ଏଇଟା ପହିଲା ବି ପେନ୍ ବସିଥିଲା। ତ ମିସ୍ତ୍ରୀ କାଣା କରିଛେ ଦେଖୁନ୍, ଯେନ୍ କଂକ୍ରିଟ୍ ମିସ୍ତ୍ରୀ, ତ ଏଇଟା କଂକ୍ରିଟ୍ କଲା, ଇଟା ନାଇଁ ବରକାଲା, ତ ହେଥିଲାଗି ଇନୁ ପାଣି ମାନେ ବି ଲିକେଜ୍ କରୁଛେ। ତ ଏଇଟା ଇଟା ମାନକେ ବରକେଇକିନା ଆଉ ଥରେ କଂକ୍ରିଟ୍ କରବେ, ନହେଲେ ଫେର୍ ଲିକେଜ୍ କରବା। ତ ଫାଇନାଲି ଆମର୍ ବାଥରୁମ୍ର ପାଇପ୍ ଫିଟିଂ ଖତମ୍ ହେଇଗଲା। ତ ଆପଣଙ୍କୁ ଭଲ୍ ଲାଗଲେ ଚ୍ୟାନେଲ୍କେ ଲାଇକ୍ଟେ, ସବସ୍କ୍ରାଇବ୍ଟେ ଆର୍ କମେଣ୍ଟଟେ କରବେ।